କାଁ କରୁଛୁ ଗୋ? ଏ ତ ଶୁନବା ନାଇଁ। କାଁ କରୁଛୁ କହ ତ? ମତେ କାଁ? ହଁ, ଭରା ହେଲୁନୁ କାଁ ଉରି? କାଁଟା? ଚାଲ୍। କାଇଁ ଯିମି, ପଢୁଛେଁ। ଚାଲ୍ ଟିକେ, ପାତରଘଣ୍ଟା ଘିନି ଆଇଥିଲି, ପାସରି ଆଇଲି ବୋ। ତୁମେ ବାପା କାଇଁ ଯାଇଥିଲ ସେ? ପାସରି ଆଇଲି, ଦୁକାନ ବନ୍ଦ କରିଦେଇଥିଲେ ଯେ। କାଣା କାଣା ନେଇ ଯାଇଥିଲ ଯେ? ହେଟା ନେଇ ଯାଇଥିଲି, ବାଇଗଣ ବୁଗନ ସବୁଟା ନେଇ ଯାଇଥିଲି, ଦୁକାନ ବନ୍ଦ କରିଦେଇଥିଲେ। ମୋର୍ ପାଠ୍ ବଡ଼ ହେଲା, ତୁନ୍ ଶାଗ୍ ବଡ଼ ହେଲା? ହବ କାଁ ହେଲା, ତୁନ୍ ଶାଗ୍ ନାହେଲେ ଭୁକେ ମରବୁ କାଁ? ତୁନ୍ ଶାଗ୍ ଆନଲେ କାଁ କର୍ମା? ଆଜ୍ ତତେ ଦେଖି ଆଇବେ ପରେ ବୋ ଟୁକେଲ୍। ମତେ? ହଁ। ମୁଇଁ ଟୁକେଲ୍ କାଇଁ ତ ଦେଖି ଆଇବେ? ଦେଖି ଆଇବେ ତ ଫୋନ୍ କରିଥିଲେ। କାଁ ହେଇଛେ ମତେ ଦେଖି ଆଇବେ? କାଁ ହେଇଛୁ, ବିହା ନାଇଁ ହଉ କାଁ? ବିହା 5 ବରଷ ଗଲେ ହେମି। ମୁଇଁ ମଲେ ବିହା ହେବୁ ବୋ। ମଲେ ଖନେ ଖାନକେ ନାଇଁ ଯାଉଁ। କାହିଁ ଯିବୁ? ମୁଇଁ ତ ମଲେ ଆର୍ କାଁ ଆସ୍ମି କାଁ? ମତେ ଦେଖି ଆଇବେ? ହଁ, ଦେଖି ଆଇବେ। ଦୁକାନ ନାଇଁ ଖୁଲି କାଁ? ଦୁକାନ ଆଜ୍ ବନ୍ଦ କରିଛନ୍ ପରେ ବୋ। ମୋର୍ ଡାଟ୍ ମତେ ମାରିଦେଲେ ନ। ଚାଲ୍ ତ ଚାଲ୍। ଚିରକୁଟ ଦିଅ। ଲେଖି ଦଉଛେଁ, ଧର୍ ବ୍ୟାଗ ଧର୍। ବାପରେ, ଭାଟ୍ ବଡ଼ ହେଲା। ଲେଖିଲେ ଯାଇକି ତତେ ତ ହଉଛେ ବୋ ସବୁଟା। ଟୁଣେ କଲେ ନାଇଁ ହୁଏ ତତେ କାଁ? ନା ପାସି ଦେବୁ କାଁ? ତତେ କହି ନାଇଁ ପାରେ କି ସୋନା, ମୋର୍ ପାଠ୍ ବଡ଼ ହେଲା କି ତୋର ଗୁହାରି ବଡ଼ ହେଲା ବୋ? କାଁ ହେଲା ବୋ? ନା, ଏକଲା ବୁଢ଼ା ଲୋକ୍ କେତେ ବୁଲମି ହାଡ଼େ। ଦେ, ଚିରକୁଟ ଦେ। ଲେଖି ଦଉଛେଁ ରହ। କାଣା କାଣା ଆନମି? ବାଇଗଣ ଆନବୁ 4-5 କେଜି। ସଭେ ଆଇବେ କିନି ଲୋକ୍ ବାକ୍ ଯାକ। ସଭେ? ହଁ। ତ କାଁ ସେ କହୁଛୁ? ମତେ ଯାହାକେ ବିହା କରୁଛେ ଟୁକେଲ ବି ଆଇବା? ଟୁକେଲ ଆଇତା କାଁ, ତତେ ସଭେ ଦେଖି ଆଇବେ। ଘର ଦୁଆର ସବୁ ଦେଖିବେ। ସଭେ କାଇଁ ବୋଲୁଛ? କେଡ଼େ ଆଇତା ତ କହୁଛୁ, ମୋର୍ କାନ କାଲା ହେଇଛେ କାଁ? ଦିଅ, ଚିରକୁଟ ଦିଅ। ରହ, ଲେଖି ଦଉଛେଁ। ଚିରକୁଟ ଦିଅ। ବାଇଗଣ 4 କେଜି, ପାତଲଘଣ୍ଟା ଆନବୁ 4 କେଜି। ଆର୍ ଟିକେ ପନିର ଟିକେ ଆନିଥିବୁ ଯେ, ସେମାନେ ଟିକେ ମାଂସ ନାଇଁ ଖାନ୍ ସେ ଘରର ଲୁକେ। ପନିର? ହଁ। ହଁ। ପନିର ଟିକେ ଆନିଥିବୁ। ହଁ। ଆଟା କରି ଆନିଥିବୁ, ଗୁଡ଼ା ଦୁ କରି ମିଶେଇ ମୁଶା କରି। ବଡ଼େ ଗା କହ। ଶସ୍ତା ଯେନ୍ଟା ହେବା ଆନବୁ। ଶସ୍ତା? ହଁ। ହଁ। ଆର୍ ଜହ ଯେନ୍ଟା ରେଟ୍ ହେବା ନାଇଁ ଆନବୁ। ଧର୍। ଆର୍ ଜଲ୍ଦି ଆ, ଜଲ୍ଦି, ସେମାନେ ଆଇବେ ଫେନ୍। ଧର୍ ସେ। ଆର୍ ଜଲ୍ଦି ଆ। ଓ, ଲେଖିଦେଲି ପରେ ମତେ କାଁ ହଉଛୁ ବୋଲେ ତୁଇ? ମୁଇଁ ସୁର୍ କରମି। ହଁ, ଲେଖା ହେଇଛି ଦେଖ ତ, ହଁ। ସବୁଟା ଆନବୁ। ପାତଲଘଣ୍ଟା 20 ଟଙ୍କା। ହଁ, 20 ଟଙ୍କା ଆନବୁ। ପଇସା କାଇଁ ଯେ? ପଇସା ତ ଧରବୁ, ମୋର୍ ନା ଦେବା। ନା ଧଇଲେ ଦେବେ? ଦେବା ଯେ। ପାତଲଘଣ୍ଟା ଆନମି 20 ଟଙ୍କା। ହଁ, 20 ଟଙ୍କା ଆନବୁ। ଆର୍ ଟମାଟୋ ଆନମି 5 ଟଙ୍କା। ହଁ, 5 ଟଙ୍କା ଖଣ୍ଡେ ଆନବୁ। ଆର୍ ହଁ, ଉଇଲ୍ କେତେ ଆନମି ଆର୍ ପିଆଜ କେତେ ଆନମି? ଉଇଲ୍ ହେଟା ଲେଖା ହେଇଛେ ପରେ ବୋ, 2.5 କେଜି। ଉଇଲ୍। ତା 2.5 କେଜି ନାଇଁ ଲେଖା, ତୋର ଆଁଖଟା ଦିଶା, ତୋର ମାଷ୍ଟର ତ କେନ୍ତା ତେ ପଢ଼ଉଛେ ବୋଲଛେ। ଝୁରି ଆନମି କି ମାଛ୍? ମାଛ୍ ଆନବୁ। ଝୁରି ନାଇଁ? ଝୁରି ନାଇଁ, ହେମାନେ ମାଛ୍ ଖାଇସନ୍। ଝୁରି ହେମାନେ କେନେ ବୁଝସନ୍ କାହେ ଘରର ଲୁକେ। ଆର୍ କାଣା ଆନମି? ଆର୍ ହେଟା ଆନବୁ ସବୁଟା ମିଠା ମୁଠି ଗୁଡ଼ା ଆନଥିବୁ ହେଲା, ସେ ଦୁକାନୁ ଆନଥିବୁ ମିଠା ମୁଠି ଗୁଡ଼ା। ମହି ଆନମି? ଦହି ଆନଥିବୁ, ମହି ଆନୁଛୁ ଯେ। ଦହି? କିଏ ତତେ ଖାଉଛୁ ଯେ ବୁଢ଼ୀ? ଫେନ୍ କାଁ ବୋଲବେ ଯେ? କାଁ ବୋଲତେ? ବୋଇଲେ କେତେଟା କର୍ମା ଯେ? କର୍ମା ଗୁଡ଼ା ତ। କାଁ କାଁଟା? ସବୁଟା କର୍ମା, ତୁନ୍ ଶାଗ୍ ସବୁ ତ ଆନବୁ ଆର୍ ତା ସେ କର୍ମା। ଆନମି? ହଁ। କାକେର୍? କାକେର୍ ଆନବୁ ଗୁଡ଼ା ଦୁ ଆନବୁ। ଫ୍ଲାଟ କର୍ମା, ଫ୍ଲାଟ। ହଁ, ଆନଥିବୁ ସେନ୍ତା ହେଲେ। ଫ୍ଲାଟ କର୍ମା। ତୁଇ ତ ସବୁ ଜାନିଛୁ, ଏନେ କାଁ ଯାଇଥିବୁ ତୁନ୍ ଶାଗ୍ ଘିନି। ଯା। ମତେ ମାରି ଦେଲା ରେ ବୁଆ, କେନ୍ତା କି ଯାଏସି ଯେ ମୁଇଁ ଫେନ୍। ଯା ବୋ, କାଁ କରୁଛୁ ଯେ ହେନେ ଏବ୍ରି? ଯାଉଛେଁ। ଗୁଡ଼ ହାତ କାଁ ହେଲା କାଁ? ଯା। ହଁ ବା। ପଲେଇ ଆଲୁ, ପଲେଇ ଆଲୁ ଯେ ଜଲ୍ଦି। ବନ୍ଦ ଥିଲା। କହଲି କି ତୋତେ ବନ୍ଦ ଥିଲା ବୋଲି। ଯେ ତୁଇ ପୁରା ଯାଉଥିଲୁ ପରା, ଡାକିଥିଲୁ ତାର୍ ଘରେ ପରେ। ସାଙ୍ଗଟେ ଭେଟ ପଡଲା। କାଁ ହେଲା ସେଟା? ହେତୁନୁ ପଲେଇ ଆଇଲି ଗୋ। ଯେ କାଁ ସାଙ୍ଗଟେ ଭେଟ ପଡଲା ଯେ କାଁ ପଲେଇ ଆଇଲୁ ଗୋ? ଯିମି, ଯିମି ଗୋ, ଯିମି। ହଁ, ଯା, ଯାଉ, ଯା। ଜଲ୍ଦି ଯା, ସେ ଘରର ଲୁକେ ଆଇବେ ପରେ, ତୁଇ କେନ୍ତା ଲୁକଟେ ବୋଲଛେ?